ହାଏ ଭାଇମାନେ, ମୁଇଁ ମଧୁ, ମଧୁସୂଦନ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ କରୁଛେଁ। ତ ଭାଇମାନେ, ଆଜିକାର ଭିଡ଼ିଓରେ ଏନ୍ତା ଏକ୍ସିଆ କାର୍ଡ଼ଟେ ବନାମା, ତ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖ, ସବୁ କିଛି ଜାନିପାରବ। ଆର୍ ଭାଇମାନେ, ମୁଇଁ ଇନ ଯେତେ ମେଟେରିଆଲ୍ ୟୁଜ୍ କରିଛେଁ, ସବୁ ଡେସ୍କ୍ରିପସନ୍ର ଲିଙ୍କ୍ ଦେଇଛେଁ। ତ ଡେସ୍କ୍ରିପସନ୍କେ ଯାଇକରି ତମେମାନେ ଡାଉନଲୋଡ଼୍ କରିପାରବ। ତ ଭାଇମାନେ, ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖ। ତ ଭାଇମାନେ, ମାଇକ୍ରୋ ନିକେ ଯିମା, 3x2। ତ ଭାଇମାନେ, ମୁଇଁ ଇଟା ବନେଇଛେଁ, ତମେ ଇମେଜ୍ ସାଇଜ୍ ନିକେ ଯିବ ଆର୍ 3x2 ratio select କରି ପକାବ। ତାପରେ ପ୍ଲସ୍ ଆଇକନ୍କେ ଯିମା, ତାପରେ ଫ୍ରମ୍ ଗ୍ୟାଲେରୀ ନିକେ ଯିମା, ତାପରେ ଗୋଟେ ବ୍ୟାକଗ୍ରାଉଣ୍ଡ ଫଟୋଟେ ଆନମା। ବ୍ୟାକଗ୍ରାଉଣ୍ଡ ଫଟୋଟି, ଫ୍ରେମ୍ଟି, 3 ନମ୍ବର ଅପସନ୍କେ ଯିମା, ରିଲେଟିଭ୍ ସାଇଜ୍ ନିକେ ଯିମା, ଏଟାକେ ଫୁଲ୍ କରିଦେମା। ଲେୟର୍ ନିକେ ଯିମା, ଏଟାକେ ଲକ୍ କରିଦେମା, ଲେୟର୍ ନିକେ ଯିମା। ତାପରେ ପ୍ଲସ୍ ଆଇକନ୍କେ ଯିମା, ଫ୍ରମ୍ ଗ୍ୟାଲେରୀରେ ଆନମା, ତାପରେ ବେବି PNGଟେ ଆନମା, ଟିକ୍ ଚିହ୍ନ ମାରମା, ରିଲେଟିଭ୍ ସାଇଜ୍ ନିକେ ଯିମା, ଏଟାକେ ଫୁଲ୍ କରିଦେମା, ଟିକ୍ ଚିହ୍ନ ମାରମା, ଏଟା ସେଣ୍ଡ ଟୁ ବ୍ୟାକ୍ କରିଦେମା। ଲେୟାର୍ ନିକେ ଯିମା, ଫିର୍ ଲକ୍ କରିଦେମା। ତାପରେ ଫିର୍ PNG ମାନେ ଆନମା। ଫିର୍ ଲେୟାର୍ ରିଲେଟିଭ୍ ସାଇଜ୍ ନିକେ ଯିମା, ଏଟା ଫୁଲ୍ କରିଦେମା। ଫିର୍ ଲେୟାର୍ ନିକେ ଯିମା, ଏଟାକେ ଲକ୍ କରିଦେମା। ଫିର୍ ଲେୟାର୍ ନିକେ ଯିମା, ଫିର୍ ପ୍ଲସ୍ ଆଇକନ୍ ନିକେ ଯିମା, ଫିର୍ ଗୁଟେ ଫ୍ରମ୍ ଗ୍ୟାଲେରୀ ନିକେ ଯିମା, ଫିର୍ ଗୁଟେ PNG ଆନମା। ଟିକ୍ ଚିହ୍ନ ମାରମା, ଫିର୍ ରିଲେଟିଭ୍ ସାଇଜ୍ ନିକେ ଯିମା, ଫିର୍ ଫୁଲ୍ କରିଦେମା, ଫିର୍ ଲେୟାର୍ ନିକେ ଯିମା, ଫିର୍ ଲକ୍ କରିଦେମା, ଫିର୍ ଲେୟାର୍ ନିକେ ଯିମା ଭାଇମାନେ, ଫିର୍ ପ୍ଲସ୍ ଆଇକନ୍କେ ଯିମା, ଫିର୍ ଫ୍ରମ୍ ଗ୍ୟାଲେରୀ ନିକେ ଯିମା, ଫିର୍ ଗୁଟେ PNG ଆନମା, ଟିକ୍ ଚିହ୍ନ ମାରମା, ରିଲେଟିଭ୍ ସାଇଜ୍ ନିକେ ଯିମା, ଫୁଲ୍ କରିଦେମା, ଫିର୍ ଲେୟାର୍ ନିକେ ଯିମା, ଫିର୍ ଲକ୍ କରିଦେମା, ଫିର୍ ଲେୟାର୍ ନିକେ ଯିମା, ଫିର୍ ପ୍ଲସ୍ ଆଇକନ୍ ନିକେ ଯିମା, ଫିର୍ ଫ୍ରମ୍ ଗ୍ୟାଲେରୀ ଗୁଟେ ନିକେ ଯିମା, ଫିର୍ ଗୁଟେ PNG ଆନମା, ଟିକ୍ ଚିହ୍ନ ମାରମା, ରିଲେଟିଭ୍ ସାଇଜ୍ ନିକେ ଯିମା, ଫିର୍ ଫୁଲ୍ କରିଦେମା, ଫିର୍ ଲେୟାର୍ ନିକେ ଯିମା, ଲକ୍ କରିଦେମା, ଫିର୍ ଲେୟାର୍ ନିକେ ଯିମା, ଏଛେନ୍ ଟେକ୍ସଟ PNG ଆନମା, ଫ୍ରମ୍ ଗ୍ୟାଲେରୀ ନିକେ ଯିମା, ଟେକ୍ସଟ PNG। ଏଟା ମୁଇଁ ଏନ୍ତା ଲେଖିଛେଁ ଭାଇମାନେ, ତମେ ବି ଏନ୍ତା ଲେଖିପାରବ। ତୁମେ ଭାବିକରି ଏନ୍ତା ଲେଖବ। ରିଲେଟିଭ୍ ସାଇଜ୍ ନିକେ ଯିମା, ଏଟାକେ ଫୁଲ୍ କରିଦେମା। ଟିକ୍ ଚିହ୍ନ ମାରମା, ରିଲେଟିଭ୍ ସାଇଜ୍ ନିକେ ଯିମା, ଏଟାକେ ଲକ୍ କରିଦେମା, ରିଲେଟିଭ୍ ସାଇଜ୍ ନିକେ ଯିମା। ତ ଦେଖିପାରୁଥିବ ଭାଇମାନେ, ଏକ୍ସିଆ କାର୍ଡ଼ ରେଡ଼ି ହେଇଗଲା। ତ ମେମୋରି ଆଇକନ୍କେ ଟଚ୍ କର୍ମା, ସେଭ୍ ଏସ୍ ଇମେଜ୍କେ ଯିମା, PNG ରଖମା, ଏଟା ଅଲ୍ଟ୍ରା ରଖମା, ସେଭ୍ ଟୁ ଗ୍ୟାଲେରୀ କରିଦେମା। ତ ଭାଇମାନେ, ଆଜିକାର ଭିଡ଼ିଓ ଏତ୍କି ଦୂର ତକ୍ ଥିଲା। ତ ଭିଡ଼ିଓ କେନ୍ତା ଲାଗଲା ଆଜି କମେଣ୍ଟ ବକ୍ସରେ କମେଣ୍ଟ କର। ଆମର ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଭିଡ଼ିଓ ଗୁଟେ ଲାଇକ୍ କରିଦିଅ, ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ ଭାଇମାନେ। ତ ଭିଡ଼ିଓକେ ଇନ ରଖମା ନ। ଜୁହାର, ଜୟ ମା ସମଲେଇ।